ଫ୍ରେଣ୍ଡସ୍, ମୁଇଁ ସ୍କୁଲ ନେ ଭାତ ଖାଇଲି। ଆମେ 6:05 ଚାଲିଛେ। ପାରାମାନେ ଆସଲେନ କାଏଁ ରେ ସାଇ? କେନ? ଛାତେ? ଓହୋ। ତ ଦେଖୁନ୍, ଆମର ଏ ଛାତ ଉପରେ ପାରାମାନେ ବସିଛନ୍। ସାଇଟା ଚାଉଲ ଦେସି ଏତ୍କି ବେଲେ ସ୍କୁଲରୁ ଆସଲେ। ଏଟା ସବୁଆଡ଼େ ଚାଉଲ ବିଛି ଦେଇଛେ ଦେଖୁନ୍। ହେତ୍କି ଦେ ମାମା, ଏତେ ଦେ। ହଉ। ତ ଏଇନେ ଆମେ ୱେଟ୍ କରିଥିମା, ପାରାମାନକେ ଦେଖମା। ଦେଖୁନ୍, ଏବେ ପାରାମାନେ ସବୁ ଆସବେ ଆଉ ଗୁଡ୍ ଗୁଡ୍ କରି ଖାଇଦେବେ। ଏଟେ ଦେଖୁନ୍, ସୁନ୍ଦର ଜିନିଷଟେ ଆପଣମାନକେ ଦେଖାମି। ଏଇଟା ଆମର ତାଲପାଲି ପଡ଼ାର ରାମ ମନ୍ଦିର। ଭଗବାନ ଶ୍ରୀରାମ ଇନେ ପୂଜା ପାଏସନ୍, ରାମ, ଲକ୍ଷ୍ମଣ, ସୀତା ଅଛନ୍, ହନୁମାନ ଅଛନ୍। ଆପଣମାନେ ଯେନ୍ ଯେନ୍ ମାନେ ବଲାଙ୍ଗୀରର ଦେଖୁଛନ୍, ତାହେଲେ ଆସୁନ୍ ଆମର ତାଲପାଲି ପଡ଼ାର ରାମ ମନ୍ଦିରକେ ଆପଣମାନେ ଦର୍ଶନ କରୁନ୍। ତ ଆମେ ଏବେ ଅପେକ୍ଷାରେ ଥାଉଁ, ପାରାମାନେ କେତେବେଲେ ଆଇବେ ଆଉ ଚାଉଲ ଖାଇବେ। ପାଣି ବି ଦଉଥିଲୁ ଯେ ଏବେ ବର୍ଷା ହେଇଛେ ବୋଲି ପାଣି ସେନ ପିଇ ଦେସନ୍। ତ ଦେଖୁନ୍ ଫ୍ରେଣ୍ଡସ୍, ସାଇ ଯେନ୍ ଚାଉଲ ଦେଇଥିଲା, ପାରାମାନେ ଆମର ଛାତକେ ଆସଲେ, ଆଉ ଏଇଟା ଚାଉଲ କେନ୍ତା ଖାଉଛନ୍। ଗୁଟେ ବହୁତ ସୁନ୍ଦର ହ୍ୱାଇଟ୍ ପାରାଟେ ଆସିଥିଲା, ଯେନ୍ଟା କି ସକାଲୁ ସକାଲୁ ମୁଇଁ ତାଙ୍କୁ ଦେଖିକିନା ବହୁତ ଖୁସି ଲାଗଲା। ଆଉ ହ୍ୱାଇଟ୍ ପାରା ଦେଖିଲେ ବହୁତ ଶୁଭ ବୋଲସନ୍ ନା, ଯେନ୍ଟା କି ମୁଇଁ ଆଜି ବହୁତ ଦିନ ପରେ ହ୍ୱାଇଟ୍ ପାରାଟେ ଦେଖିଲି, ଯେନ୍ଟା କି ଡୋଭ୍ ବୋଲସନ୍ ତାକେ, ନହେଲେ ତ ନର୍ମାଲ ପିଜନ୍ ବୋଲମା। ଦେଖୁନ୍, କେତେ ଖୁସି ଲାଗ୍ସି। ଆପଣମାନେ ବି ଆପଣମାନଙ୍କର ଛାତରେ ଏନ୍ତା ଦଉନ୍ ଚାଉଲ ଟିକେ ଟିକେ, ଆସବେ ପକ୍ଷୀମାନେ, ଖାଇବାର୍କେ ପାଇବେ। ତ ଗୋଟେ ଭଲ୍ କାମଟେ ବି କରିପାରମା।